ଜୁହାର, ମୁଇଁ ଅଭୟ ପଟ୍ଟନାୟକ, ବିଏନ୍ ନ୍ୟୁଜ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ଆସୁନ୍ ଦେଖମା ଆଜିର ପ୍ରମୁଖ ଖବର। ହଁ ଦର୍ଶକ ବନ୍ଧୁ, ବରପାଲିର ଗଲି କନ୍ଦିନୁ ବାହାରି କରି ଇହାଦେ ମୁଖ୍ୟ ଜାଗା ମାନକେ ଭିଲ୍ ଚୋରମାନେ ନିଗା କଲେନ। ଗତ 21 ଅକ୍ଟୋବର ଅଧରାତିରେ ବରପାଲି ବଲାଙ୍ଗୀର ରାସ୍ତା ତରାନେ ଥିବା ଗୁଟେ ବାସନ ଦୋକାନରେ ଚୋରମାନେ ହାତ ସଫା କରିଦେଲେ। ମାମଲା ବରପାଲି ଥାନାରେ ଦରଜ କରାହେଇଛେ। ପୋଲିସ ତାର ତଦନ୍ତ ଚଲେଇଛେ। ଏଛେନ୍ ଯାଏ ଚୋର ଧରବାର କିଛି ସୂଚନା ନାଇଁନ। ଦେଖାଯାଉ ଆଗକେ କାଣା ହଉଛେ। କିନ୍ତୁ ବରପାଲି ପୋଲିସ ଲାଗି ବାରମ୍ବାର ଚୋରି ହେବାର ଆଉ ଚୋର ଧରା ନାଇଁ ଦେବାର ଗୁଟେ ଚ୍ୟାଲେଞ୍ଜ ଆଏ। ହଁ ଭାଇ, ଆପଣଙ୍କର ନାଁ ଆର୍ ପରିଚୟ ଦେବେ। ମୋର୍ ନାଁ ହେଉଛେ ପୂର୍ଣ୍ଣଚନ୍ଦ୍ର ସାହୁ, ଆଉ ମୋର୍ ଦୁକାନ ଅଛେ ବଲାଙ୍ଗୀର ରୋଡରେ, ଆଉ ମୋର୍ ଦୁକାନର ନାଁ ହେଉଛେ ନୀଳମାଧବ ମେଟାଲ ଷ୍ଟୋର। କାଣା କାଣା ରଖସନ୍? ଆଜ୍ଞା, ଆମର୍ କଂସା, ପିତଲ, ଟିଭି, ଗୋଦରେଜ, କୁଲର ସବୁ ରହେସି ଆଜ୍ଞା। ଆଚ୍ଛା, କାଣା ଘଟଣା ହେଇଥିଲା ଗତ ରାତି? ଆମେ ଗତ ରାତିନୁ କାଲି 9ଟା ବଜେ ଦୁକାନ ବନ୍ଦ କରିକେ ଗଲୁ। ହଁ। ଆରୁ ସକାଳୁ ଆସିକରି ଯେତେବେଳେ ଆମର୍ ଦୁକାନର ଷ୍ଟାଫ ଦୁକାନ ଖୁଲଲେ, ହଁ। ଦୁକାନ ଖୁଲଲା ଉତାରୁ ଆମେ ଦେଖଲୁ ଯେ ଚାରିଆଡ଼େ ପାନ୍ଥୁକ୍ ପଡ଼ିଛେ। ଆଚ୍ଛା। ପାନ୍ଥୁକ୍ ପଡ଼ିଛେ ବୋଲେ ମତେ ପିଲାମାନେ କହିଲେ ପାନ୍ଥୁକ୍ ପଡ଼ିଛେ। ମୁଁ କହିଲି ନାଇଁ, ସେଇଟା ପାନ୍ଥୁକ୍ ନାଇଁ, ସେ କଲର୍ ହେଇଥିବା। ହଁ। ଧୀରେ ଧୀରେ ଯେତେବେଳେ ଆମେ ଦେଖଲୁ, ହଁ। ଆମର ଏଟିଏମ୍ ମାନେ ବି ଇଆଡ଼େ ସିଆଡ଼େ ହେଇକରି ପଡ଼ିଥିଲା, ହଁ। ବ୍ୟାଙ୍କର କାଗଜ ପତ୍ର ବି ଇଆଡ଼େ ସିଆଡ଼େ ହେଇକି ପଡ଼ିଥିଲା। ଆଉ ଧୀରେ ଧୀରେ ଯେତେବେଳେ ଦେଖଲୁ, ଆମର ଦାମିକିଆ ଇଣ୍ଡକ୍ସନ୍ ଚୁଲା, ଖଟଲି, କଂସା, ଥାଳି, ଖୁରି, ଇ ସବୁ ଗୁଡ଼ାକ କାଣା ହେଇଛେ, ପୁରା ଖାଲି ହେଇଛେ ରେକ୍ ପୁରା। ଆଚ୍ଛା। ଆଉ ଯେତେବେଳେ ଆମେ ଉପରକେ ଉଠିକରି ଆମର ସିଢ଼ି ଉପରକେ ଦେଖଲୁ, ଆଜବେଷ୍ଟର ଫଟେଇ କରି, ସେ ଆଜବେଷ୍ଟର କଣାଟେ କରି କରି ଆମେ ଭାବଲୁ ଇ ଭିତରୁ ସବୁ ଜିନିଷ ପତ୍ର ଆମର ଚୁରେଇ ନେଇଛନ୍। ବେଲେ ଆପଣଙ୍କର କ୍ୟାଶ କେତେ ଥିଲା ଟଙ୍କା? ନାଇଁ, ଆମେ କାଣା କରସୁଁ, କ୍ୟାଶ ଧରିକରି ପଳେଇ ଆଏସୁଁ ଆଜ୍ଞା। ଆମେ କ୍ୟାଶ ଡ୍ରରେ ନାଇଁ ରଖୁଁ। ବେଲେ ହାରାହାରି କେତେ ଟଙ୍କାର ଚୋରି ହେଇଥିବା? ଆଜ୍ଞା, 1.5-2 ଲାଖ ଟଙ୍କାର ହେଇଥିବା ଚୋରି। ବେଲେ ଏଇ ବାବଦ ଆପଣମାନେ ପୋଲିସକୁ ଜଣାଲେ? ହଁ, ସକାଳୁ ଜଣାଲୁ ଆଜ୍ଞା। ଆଚ୍ଛା, ବେଲେ ଆସିଥିଲେ ସେମାନେ? ହଁ, ଆସିଥିଲେ। ଲିଖିତ ଭାବରେ ଆପଣମାନେ ଅଭିଯୋଗ କରିଛନ୍? ହଁ ଆଜ୍ଞା, ଦେଇଛୁଁ। ତ ଯେନ୍ ଚୋରି ହେଲା, କିଛି ସୁରାଗ ପାଇଲେ କାଏଁ? କିଛି ସୁରାଗ ଛାଡ଼ିକରି ଯାଇଛନ୍ ଏମାନେ? ହଁ ଆଜ୍ଞା, ଯାଇଛନ୍। ହଁ। ସେମାନେ ଯେନ୍ ଜାଗାଟା ଫଟେଇଛନ୍, ହଁ। ସେ ଉପରେ ତାଙ୍କର ଗୁଟେ ବ୍ଲୁ କଲର ରୁମାଲଟେ ଛାଡ଼ିକରି ଯାଇଛନ୍। ହଁ। ଆରୁ ଚାରିଆଡ଼େ ପାନ୍ଥୁକ୍ ପକେଇକରି ଯାଇଛନ୍, ଯେନ୍ ସିଢ଼ି ବାଟୁ ଉତରିଛନ୍ ଏବଂ ଚଢ଼ିଛନ୍ ବି, ସେନ ବି ଥୁକା ଥୁକି କରିଛନ୍। ହଁ। ତାପରେ ଆମର ଗଞ୍ଜ ଗୁଟେ ନ ବି ବହୁତଟେ ଥୁକି କରି ଯାଇଛନ୍ ଆଜ୍ଞା। ଆପଣଙ୍କର ଦୁକାନେ ସିସି କ୍ୟାମେରା ନାହିଁ କେଁ? ନାଇଁ ଆଜ୍ଞା, ନାଇଁ ଲଗେଇଥାଇ। ହଁ ବାବୁ, ତମର ନାଁ କହ। ମୋର୍ ନାଁ ସୁରଜ ସେଠ୍। ଦୁକାନେ କାମ କରସ? ମୁଇଁ ଦୁକାନେ କାମ କରସି। ଆଚ୍ଛା, କେତେବେଲେ ଆସ, କେତେବେଲେ ଯାସ କହ? ଦୁକାନେ 7 ବଜେ ଆସୁ ଆର୍ 7:30କେ ଛୁଟି ହେସି। ଆଚ୍ଛା। ସକାଳୁ ସଟର ଖୁଲନୁ ବେଲେ ସାମାନ ଇଆଡ଼େ ସିଆଡ଼େ ପଡ଼ିଥିଲା। ହଁ। କାଲି କେତେବେଲେ ଯାଇଥିଲ? କାଲ୍ ଆମେ ଦୁକାନ ଖାପୁନ ଖାପୁନ 8 ହେଇଥିଲା। ବିକ୍ରି କେନ୍ତା ହେସି ଦୁକାନେ? ଦୁକାନେ ବିକ୍ରି ଠିକ୍ ହେସି। ଠିକ୍ ଅଛି, ଭଲ୍ ହଉଛେ। ହଁ। ଇଆଡ଼େ ଦୀପାବଲି ଟାଇମ୍ କାଲି ଜହ ବିକ୍ରି ହେଇଯିବା? ହଁ, ଦୀପାବଲି ଟାଇମ୍‌କେ ଟିକେ ଦୁକାନ ଲେଟ୍‌ରୁ ଖାପସୁଁ, ବିକ୍ରି ବଟା ଟିକେ ଭଲ୍ ହେସି। ହଁ। ତ କେତେବେଲେ ଯାଇଥିଲ କାଲି ରାତି? କାଲ୍‌କେ 8 ବଜେ ଯାଇଥିଲୁ। 8 ବଜେ। ବାହାରେ କାହାର କାହାର ସାଙ୍ଗେ ଚର୍ଚ୍ଚା ଫର୍ଚ୍ଚା କରସ କାଏଁ? ନାଇଁ, ନାଇଁ, ଦୁକାନ ଖାପି ସାରିଲେ ଡାଇରେକ୍ଟ ଘରକେ ଆସୁ। ହଁ। ଆଚ୍ଛା, କାଣା କାଣା ଚୋରି ହେଇଛେ ତ? ଚୋରି ବେଲେ ଆମର ଆଜ୍ଞା ହେଇଛେ, ଖଟଲି ହେଇଛେ, କଂସା ଥାଲି ହେଇଛେ, ଆଉ ଆମର ଇଣ୍ଡକ୍ସନ୍ ଚୁହ୍ଲା ହେଇଛେ, ତାଡୁ ସାଡୁ ଗଡୁ, ଘଣ୍ଟି, ବହୁତଟେ ସାମାନ ହେନ୍ତା ଚୋରି ହେଇଛେ। ମାନେ କଂସାର ଆର୍ ଇଣ୍ଡକ୍ସନ୍? ହଁ। ସାମାନ ଚୋରି? କଂସା ଥାଲି, ଗିନା, ଘଣ୍ଟି, ଗଡୁ ଫଡୁ ସବୁ ଚୋରି ହେଇଛେ। କେତେଟା ଷ୍ଟାଫ୍ କାମ କରସନ୍? ଆମେ ତିନି ଲୋକ୍ କାମ କରସୁଁ, ତିନିଟା ପିଲା। କାହାର ଉପରେ ସନ୍ଦେହ ଅଛେ ତୁମର? ସନ୍ଦେହ ବେଲେ ଆଜ୍ଞା, ହେଟା ତ ନାଇଁ ଜାନି। କାଲି ସନ୍ଧ୍ୟାରେ କେ କେ ଇଆଡ଼େ ଅଚିହ୍ନା ଲୋକ୍ ଜାନା ନା ବୁଲାବୁଲି କରୁଥିଲେ? ନାଇଁ ଆଜ୍ଞା, ନାଇଁ ଜାନି। ଆମେ ବି ନାଇଁ ଜାନି। ହଁ ବାବୁ, ତମର ନାଁ କହ। ମୋର୍ ନାଁ ବିକାଶ ସେଠ୍, ମୁଇଁ ଦୁକାନେ କାମ କରୁଛ? ହଁ। କେନ୍ ଗାଁର? ବରପାଲିର। ବରପାଲିର। ହଁ। ସକାଲୁ ଆଇଲୁ ଆଉ ଦେଖଲୁ ଇଟା ମାନେ ପଡ଼ା ହେଇଛେ। ଇଟା ଦେଖଲ ଯେ ହଁ, ଏ ବାବୁ ଦେଖଲ। ହଁ। ଆଉ ଉପରେ ଗଲି ଦେଖଲି ବେଲେ ସେ ଯେନ୍ ଆମର ଆଜବେଷ୍ଟର ଯେନ୍ କାଟି ଯେନ୍ ଟୁକୁଡ଼ା ମାନେ ପଡ଼ିଛେ। ଆଉ ରୁମାଲ ଉପରେ ପଡ଼ିଥିଲା। ଆର୍ କାଣା କାଣା ଦେଖଲ? ଆଉ ହେନ୍ତା ତ ନାଇଁ, ସବୁ ମାଲ୍ ଜାଲ୍ ଇଆଡ଼େ ସିଆଡ଼େ ପଡ଼ିଥାଏ। କାଲି କେତେ ବଜେ ଗଲ ଇନୁ? କାଲିର୍ 8 ବଜେ ଯାଇଛୁଁ। 8 ବଜେ। ସିଧା ଘର୍ ଗଲ କି ବୁଲୁଥିଲ ମାର୍କେଟରେ? ନାଇଁ, ନାଇଁ, ଘର୍ ଯାଇଛୁଁ କାଲି। ହଁ ବାବୁ, ତମର ନାଁ? ମୋର୍ ନାଁ ସମୀର ପାଣ୍ଡେ। ଆଚ୍ଛା। କେନ୍ ଗାଁ? ବରପାଲି। ବରପାଲି କେନ୍ ପଡ଼ା? କୁମାରପଡ଼ା। କୁମାରପଡ଼ା। କାଣା ଦେଖଲ ତୁମେ, କାଣା ଘଟଣା ହେଇଛେ ଟିକେ ଆମକୁ ଜଣାବ। ଇନକେ ଦୁକାନକେ ପହଲା ସକାଲୁ ଆଇଲା ବେଲେ ଏଟିଏମ୍ କାର୍ଡ ମାନେ ସବୁ ଫିକା ଫୁକି ହେଇକିନା। ଏକା ସାଙ୍ଗେ ତିନି ଜଣ ଆସିଥିଲ କି? ନାଇଁ, ମୁଇଁ ପହଲା, ଇମାନେ ଦୁଇ ଲୁକ ଆଇଥିଲେ ପହଲା। ହଁ। ମୁଇଁ ଆସୁନ୍ ସେ ଚା ଟିକେ ପିଇଗଲି। ହଁ। ଚା ପିଇକିନା ଆଇଲି ବେଲେ ଏଟିଏମ୍ ଫେଟିଏମ୍ କାର୍ଡ ମାନେ ଫିକା ଫୁକି ହେଇଥିଲା ବୋଲିକିନା କହିଲେ। ତାପରେ ଗଞ୍ଜ ନୁ ଥୁକା ହେଇଥିଲା ବେଲେ ଦେଖିଲି ବେଲେ କଲର୍ ପଡ଼ିଛେ କେଁ ବୋଲିକିନା କହିଲେ। ଆଚ୍ଛା। ବେଲେ ତାପରେ ଯେତେବେଲେ ଇଆଡ଼କେ ଆଇଲୁ ବେଲେ ଉପରକେ ଆଜବେଷ୍ଟର ଫଟା ହେଇଥିଲା ଦେଖଲୁ। ତମେ ତିନି ଜଣ ଗୁଟେ ଟାଇମରେ ଆସ କେଁ? ଗୁଟେ ଟାଇମରେ ବେଲେ ହେନ୍ତା କିଏ 7 ବଜେ ଆଏସି, କିଏ 7:15 କେ ଆଏସି। ହଁ। ହେନ୍ତା ହେଇକିନା। ତମେ ଆଜି କେତେବେଲେ ଆସଲ? ମୁଇଁ ଆଜିକା ଆଇଲି, 7:20 କେ ଆଇଲି ଆଜିକା। 7:20 କେ, ମାନେ ତମେ ଲେଟ୍ରେ ଆସଲ? ମୁଇଁ ଲେଟ୍ରେ ଆଇଲି। କାଁ ହେଲା, କାରଣ କାଣା ଅଛେ ଲେଟ୍ ହେବାର? ଲେଟ୍ ହେବାର କାରଣ ବେଲେ ଆଜ୍ଞା, ଟିକେ ଗଧା ପଧା କଲି ବେଲେ ଆଜିକା ଟିକେ ଲେଟ୍ ହେଇଗଲା। ବେଲେ ଡେଲି ନାଇଁ ଗାଧ, ଆଜି ଖାଲି ଗାଧିଛ? କାଣା? ନାଇଁ, ନାଇଁ। ଗୋଟେ ଦିନ ନାଇଁ ଗାଧ? ନାଇଁ, ଗାଧସି। ନାଇଁ, ଗାଧସି, ଗାଧବାଟା ଗାଧସି। ଆଚ୍ଛା। ବେଲେ ତମର ତ ଇନେ ବହୁତ ମାନେ ବରପାଲିର, ହଁ। ବେଲେ ବହୁତ ଲୋକଙ୍କର ସାଙ୍ଗେ ସମ୍ପର୍କ ବି ରହିଥିବା। କାହାର ଉପରେ ତମର ଡାଉଟ୍ ଅଛେ? ଡାଉଟ୍ ତ ଆଜ୍ଞା କାହାରିକର ଉପରେ ହେନ୍ତା ନାଇଁନ କି। ହଁ ଭାଇ, ଆପଣଙ୍କର କାହାର ଉପରେ ସନ୍ଦେହ ରହିଛେ? ନାଇଁ ତ ଆଜ୍ଞା, ହେନ୍ତା ବିଲକୁଲ ମୁଇଁ ଜାନି ନାଇଁ ପାରବା। ମୁଇଁ ପ୍ରଶାସନକେ କହେବାର୍ ଲାଗି ଚାହୁଁଛେଁ ଯେ ଆମର୍ ଗୋଟେ ବଲାଙ୍ଗୀର ରୋଡ ଗୋଟେ ଚଲାଚଲ ରାସ୍ତା ଏ, ସବୁବେଳେ ଯେନ୍ଟା କି ଲୋକ୍ ବାକ୍ ଗାଡ଼ି ମଟର ଜାନା ଆନା କରୁଛେ, ଏତେ ଗହଲ ଚହଲ ଭିତରେ ବି ଆମର୍ ଦୁକାନ ମେନ୍ ରୋଡରେ ଥାଇକରି ପୋଲିସ କାଣା କରୁଛେ ଯେ ଆମର୍ ଦୁକାନୁ ରାତି ଅଧରେ ଚୋରି ହେଲା? ତାର୍ ପରେ ଗୋଟେ ସାମନାରେ ପଞ୍ଜାବ ବ୍ୟାଙ୍କଟେ ବି ଅଛେ, ମେହେର ସୋରୁମ ବି ଅଛେ, ତ ଇନୁ କିଛି କାଣସି ପୋଲିସର ବ୍ୟବସ୍ଥା ନାଇଁ ନ କେଁ? ଯେ ପୋଲିସ କିଛି ନାଇଁ ଜାନବାର୍ କେଁ ଯେ କେତେବେଳେ ଚୋରି ହେଲା, କାଣା ହେଲା? ଦୁକାନେ ଦିନ ଦହଡ଼ା ଢୁକି କରି, ରାତି ଢୁକି କରି, ଆଜବେଷ୍ଟର ଫଟେଇ କରି ଦୁକାନୁ ସବୁ ସାମାନ ଚୁରେଇ ନଉଛନ୍। ପୋଲିସର ନିଦ କାଣା ପଡ଼ି ଯାଇଛେ କେଁ? ସେ ନାଇଁ ଜାନି ପାରବାର୍ ଯେ କେତେବେଳେ କାଣା ହଉଛେ? ଏ ତ ବରପାଲିରେ ମୁଇଁ ଦେଖୁଛେଁ, ଆଶେ ପାଶେ କାର୍ ସୁନା ଚୋରି ହଉଛେ, କାର୍ ଗାଡ଼ି ଅଟକେଇକେ ଲୁଟୁଛନ୍, ତ ପ୍ରଶାସନ କାଣା କରୁଛେ? ମୁଇଁ ଇଟା ପ୍ରଶାସନକେ ପଚରାବାର୍ ଲାଗି ଚାହୁଁଛେଁ। ଆମର୍ ଇ ପାଖେ ଗୁଟେ ହାଲୋଜେନ୍ ଲାଇଟ୍ଟେ ଜଳୁଥିଲା, ଯେନ୍ଟା କି ଚାରଟା ବାଲା ଲାଇଟ୍, ସେଟା ବି କିଛି ଦିନ ହେଲା ନ ଲାଇଟ୍ ବି ବନ୍ଦ ହେଇଯାଇଛେ। ତ ଲାଇଟ୍ର ମରାମତି ବି ଇଲେକ୍ଟ୍ରିକ୍ ବାଲେ ନାଇଁ କରବାର୍। ତାର୍ ବାଦରେ ଯେନ୍ସି ପିଢାନୁ ଦେଖବ, ମଦ ବୋତଲ ଧରି କରି 10ଟା 12ଟା ସବୁବେଳେ ପିଆ ପିଇ କରୁଛନ୍। ତ ପୋଲିସ ଯଦି ରାତି ପେଟ୍ରୋଲିଂ କରୁଛେ, ତ ଇମାନେ ଏନ୍ତା ବ୍ୟବସ୍ଥା କାଏଁଥି ଲାଗି କରୁଛନ୍? ମୁଇଁ ଭାବୁଛେଁ ଯେ ପୋଲିସ ବିଲକୁଲ ରାତି ପେଟ୍ରୋଲିଂ ନାଇଁ କରବାର୍, ସେଥିର୍ ଲାଗି ଇନ ଲୋକମାନେ କି ବାହାର ଲୋକମାନେ ଆସିକରି ଇ ସବୁ ଆସ୍ଥା ଜମଉଛନ୍ ଇନୁ। ଆଚ୍ଛା, ଏ ଯେନ୍ ଲାଇଟ୍ ଖରାପ ହେଇଗଲା, ହଁ। ତାର୍ ବାବଦ ଆପଣମାନେ ଅଭିଯୋଗ ଦେଇଥିଲେ କାଁ ଇଲେକ୍ଟ୍ରିକ୍ ବିଭାଗକେ? ନାଇଁ ଦେଇ ଆଜ୍ଞା, ଅଭିଯୋଗ ନାଇଁ ଦେଇ। ହଁ ଭାଇ, ଆପଣଙ୍କର ନାଁ ପରିଚୟ ଦେବେ? ହଁ, ନା ବଂଶୀଧର ମେହେର। ଆଚ୍ଛା। ଆପଣ ପଡ଼ୋଶୀ ଦୁକାନୀ ହନ୍ କାଁ? ହଁ, ମୁଁ ପଡ଼ୋଶୀ ଦୁକାନୀ। କାଣା କହେବାକୁ ଚାହୁଁଛନ୍ ଆପଣ? ମୁଇଁ ପଡ଼ୋଶୀ ଦୁକାନୀ। ଆଜି ଦେଖୁନ୍, ଇନୁ ଚୋରି ହେଲା। ହଁ। ତ ଚୋରି ହେବାର ମେନ୍ କାରଣ ହେଲା ଯେ ଆମର୍ ଇଫାଲେ ଯେନ୍ ଇଲେକ୍ଟ୍ରିକ୍, ଷ୍ଟ୍ରିଟ୍ ଇଲେକ୍ଟ୍ରିକ୍ ଅଛେ, ଷ୍ଟ୍ରିଟ୍ ଲାଇଟ୍ ଯେନ୍ ଅଛେ। ଷ୍ଟ୍ରିଟ୍ ଲାଇନ୍ ଅଛେ, ହଁ। ଷ୍ଟ୍ରିଟ୍ ଲାଇନ୍ ଆଜି 6 ମାସ ହେଲାନ ନାଇଁ ଜଲବାର୍। ଆଚ୍ଛା। ତ ସେଥିର୍ ଲାଗି ଇଲେକ୍ଟ୍ରିକ୍ ବାଲେ ବି କିଛି ସେଥିର୍ ଉପରେ ବ୍ୟବସ୍ଥା ନାଇଁ କରବାର୍। ଆପଣମାନେ ଅଭିଯୋଗ କରିଛନ୍ କେଁ? ଅଭିଯୋଗ କାଣା, ସେ ତ ନିଜେ ଦେଖୁଛନ୍। ଆର୍ ସେଟା ଷ୍ଟ୍ରିଟ୍ ଲାଇନ୍ଟା କାଣା ଆମର୍ ଘରର୍ ଆଜି ଆମେ ଅଭିଯୋଗ କରମୁ କାଁ, ସେ ନିଜେ ଜାନବାର୍ କଥା। ତାପରେ ସେ ଅନ୍ଧାର ହେବାର୍ ପରେ ମଦ ମୁତଲ ମାନେ ଆସିକିରି ଇନ ଗୁଡ଼ା ଗୁଡ଼ା ସବୁ ଦୁକାନ ସାମନାରେ ବସିକିରି ମଦ ପାଣି ପିଇକିରି ଯାବତୀୟ କେଚକେଚା କରୁଛନ୍। ଏଥିର୍ ଲାଗି ବରପାଲି ପୋଲିସ କି ପ୍ରଶାସନ କୌଣସି ଲୋକ କୌଣସି ଦାୟିତ୍ୱ ନାଇଁ ନେବାର୍। ବାରମ୍ବାର ବରପାଲିରେ ଇ ଲାଇଟ୍ ନାଇଁ ଜଲବାର୍ ଲାଗି ବେଶୀ କରି ଚୋରି ହଉଛେ।